Hello guys, welcome to my YouTube channel. ଆଜି ମୁଇଁ ସକାଲୁ ସକାଲୁ ଆସି ପହଞ୍ଚି ଗନି ଆମର୍ ଖେତ୍ ନ। ଆଜି ଆମର୍ ଧାନ୍ କେନ୍ତା ହେଇଛେ, ଆଜି ଦେଖାମି। ଇଟା ଦେଖି ପାରୁଥିବେ ଆମର୍ ଧାନ୍, ଧାନ୍ର ଭ୍ୟୁ କେମିତି ଦେଖାଯାଉଛେ, ଆପଣମାନକେ ଦେଖଉଛେଁ। ଆରୁ କେନ୍ ଧାନ୍ କରିଛେଁ, ମୁଇଁ ଲାଷ୍ଟରେ ବତାମି। ପହଲା ଦେଖିନିଅ ଆମର୍ ଧାନ୍। ଧାନ୍ ହଉଛେ ବୁନା ଧାନ୍, ରୁପା ବି ନୁହେଁସେ। ଦେଖୁନ୍, ପହେଲା ଧାନ୍ ରୁପା କରବେ ପୁରା, ଇଟା ବୁନଲା ଧାନ୍ ହେ, ରୁପଲେ ତ ଆଉ ବହୁତ ହେବା। ପହଲା ଦେଖିନିଅ ଆମର୍ ଧାନ୍, ଧାନ୍ର ଖେଡ଼୍ କେନ୍ତା ଦିଶୁଛେ। ଦେଖିଦେମା ଧାନ୍ର ଖେଡ଼୍। ପହେଲା ଦେଖୁନ୍ ଆମର୍ ଧାନ୍ ଏଇଟା କେତେ କେତେ ଲମ୍ବା ବାଲ୍ ବି ଅଛେ। ଦେଖୁନ୍, ଗୁଟେ ଗୁଟେ ଖେଡ଼୍ର କେତେ ଅଛେ, ଗୁଟେ ଗୁଟେ ଖେଡ଼୍ ପୁରା ଏତେ ଏତେ ଲମ୍ବା ବାଲ୍ ଅଛେ, ବହୁତ ଧାନ୍ ଫଲିଛେ। ଦେଖୁଥିବ ଏଇଟା କେତେ ଧାନ୍ ଅଛେ। ତିନିଟା, ଏକ, ଦୁଇ, ତିନିଟାର ଦେଖେଇ ଦଉଛେଁ କେତେ ଧାନ୍ ହେବା। ଦେଖିପାରୁଥିବେ, ତିନିଟା ଗଛର ପୁରା ଏତ୍କି ଗୁଟେ ମୁଠା। ଦେଖିପାରୁଥିବେ, ମାତ୍ର ତିନିଟା ଖେଡ଼୍ର। ଦେଖ କେତେ ହେବା ତିନିଟା ଖେଡ଼୍ର, ଦେଖୁଥିବ। ଏଟା ଏତେ ମୋଟା ଅଛି ଖେଡ଼୍ ଦାନା। ଗୁଟେ ଖେଡ଼୍ର ଦାନା ବି ବହୁତ ଯଥେଷ୍ଟ ଅଛେ, ଦେଖିଦିଅ। ଜାନିପାରୁଥିବ ଗୁଟେ ଖେଡ଼୍ରେ କେତେ ଧାନ୍ ହଉଛେ। ମୁଇଁ ଗୁଟେ ଚାଷୀ ଘରର୍ ପିଲା, ସେଥିର୍ଲାଗି ଆପଣମାନକେ ସେୟାର କରୁଛେଁ। ଇ ଧାନ୍ ଯଦି କରବ, 1 ଏକର୍ରେ ନିହାତି 40 କୁଇଣ୍ଟାଲ ବାହାରିବା। ଇଟା ମୋର୍ ଧାନ୍ କରବାଟା ହଉଛେ 2 ବର୍ଷ। ପହଲା ବର୍ଷ କରିଥିନି, ଏଟା ସେକେଣ୍ଡ ବର୍ଷ। ଦେଖ ଧାନ୍ର ଭ୍ୟୁ। ଇଟା ନିଶ୍ଚୟ ଯେ ଗୁଟେ ଧାନ୍କେ ଦେଖାହେଲ ବଲବ, ସବୁ ଦେଖେ ଦେଖେ, ସବୁ ଧାନ୍ ଦେଖୁନ୍, ସବୁ ଧାନ୍ରେ ହେନ୍ତା ଫଲିଛେ। ମଝିରେ ବି ଦେଖେଇଦେମି ତମକୁ, ଦେଖ, ମଝିର୍ ଧାନ୍ ବି ଦେଖେ ଦେଖେ, ସବୁ ଏନ୍ତା ଖେଡ଼୍ ଅଛି। ସେ ଦେଖ, ଏନ୍ତା ବି ଦେଖ, ଦେଖ, ତା ଏକା ଖେଡ଼୍ ଅଛି। ଦେଖିପାରୁଥିବ, ମଝିରଟା ବି ଖେଡ଼୍ ତ ପୁରା ଲମ୍ବା ଲମ୍ବା ହେଇକରି ଅଛି ପୁରା। ଦାନା କମ୍ ସେ କମ୍ 250-300 ସବୁ ଧାନ୍ରେ ବାହାରି ଯିବା। ଦାନାର କମି ନି ନା। ଦେଖୁନ୍, ଏଇଟା ଗୁଟେ ଧାନ୍ରଟା ଦେଖୁନ୍, ଖେଡ଼୍ କେମିତି ଦେଖାଯାଉଛି ଦେଖ। ଆମର୍ କ୍ଷେତ୍ର ଭ୍ୟୁ ଦେଖିପାରୁଥିବେ, ପୁରା ସବୁ ଜାଗା ଗୁଟେ ଧାନ୍ ଏକା ହେଇଛେ ଏଇଟା। ଏଇଟା ସବୁ ଜାଗା ଗୁଟେ ଧାନ୍ ଏକା କରିଛେ। ଆଉ ତମକୁ ଦେଖାମି ରୂପା ଧାନ୍, ରୂପା ଧାନ୍ର କେନ୍ତା ଖେଡ଼୍ ଅଛେ। ରୂପା ଧାନ୍ ଟିକେ ଇଟା ପାଚି ଗଲାନ ବୁନା ଧାନ୍। ରୂପା ଧାନ୍ 2 ଦିନ୍ ଟାଇମ୍ ଲାଗ୍ବା, 5-10 ଦିନ୍। କାଁ କରି ବୋଇଲେ ରୂପାଟା ଟିକେ ଲେଟ୍ ନେସି। ଇଟା ଦେଖିପାରୁଥିବେ ପୁରା ଭିଉଟା ସବୁ। ଇଟା ଆମର୍ ଗୁଟେ ଧାନ୍ ଅଛେ ସବୁଆଡ଼େ। ଇଟା ଦେଖିପାରୁଥିବ ଆମର୍ ଧାନ୍ ଯେତ୍କି ପାଚଲାଟା ଦିଶୁଛେ, ସବୁ ଗୁଟେ ଧାନ୍ ଦେଖିପାରୁଥିବ। ଇଟା ବି ଦେଖିନିଅ, ଏଇ ଗୁଟେ ଧାନ୍ ଏକା, ସବୁ ଦାନା କେନ୍ତା ଅଛେ। ଇଟା ବି ଦେଖ, ଦାନା, ଭରପୁର ଦାନା। ସବୁ ଦାନା କେନ୍ତା ଭରିଛେ ଦେଖ। କେନ୍ ଧାନ୍ କରିଛେ, ଲାଷ୍ଟରେ ବତାମି ଆପଣମାନକେ। ଆଉ ଦେଖମା ଏବେ ଆମର୍ ରୂପା ଧାନ୍। ଏବେ ଦେଖମା ଆମର୍ ରୂପା ଧାନ୍। ରୂପା ଧାନ୍ର ଭିଉ ଦେଖ। ଇଟା ହଉଛେ ଆମର୍ ରୂପା ଧାନ୍, ଆମର୍ ଡଙ୍ଗର୍ ତଲେ ଖେତ୍। ଡଙ୍ଗର୍ ତଲ୍‌ର ଭିଉ ଦେଖି ପାରୁଥିବ, କେତେ ସୁନ୍ଦର ଦେଖାଯାଉଛେ। ପଥରଟେ ବି ବହୁତ ବଡ଼ଟା ଅଛେ। ଇନୁ ଉପରକେ ଚଘଲେ ବହୁତ ଗାଁ ମାନେ ଦିଶବା। ଆଜି ତ ଉପରକେ ନାଇଁ ଚଘେ, ଲେକିନ୍ ଧାନର ଆଜି ବତଛେ। ଇଟା ଦେଖି ପାରୁଥିବ ଆମର୍ ଧାନ, ଇଟା ବି ପୁରା ଅଛେ ଧାନ। ସବୁଆଡ଼େ ଦେଖ। ରୂପା ଧାନର ଖେତ୍ ଟିକେ ଦେଖମା। ରୂପା ଧାନ ବି ପାଚି ଗଲାନ। ଦେଖ କେତେ ହେବା। ଇଟା ହଉଛେ ଆମର୍ ରୂପା ଧାନ, ଦେଖି ପାରୁଥିବେ, ରୂପା ଧାନର ଜଣା ପଡ଼ୁଛି। ଇଟା ଗୁଟେ ବୁନ୍ଦରେ ଦେଖାମା କେତେ ଧାନ ଅଛି। ଦେଖ, ଗୁଟେ ଧାନର କେତେ ହେବା ଦେଖ, ଗୁଟେ ମୁଠା ପୁରା। ଦୁସରାଟା ଦେଖି ପକାମା। ଦେଖ, ଗୁଟେ ଧାନରେ ଇଏ ଦେଖୁଥିବ। ଧାନ ତ ବହୁତ ହଉଛେ। ଏବେକା ଦେଖଲ ଆମର୍ ଧାନ, ଧାନର ନାଁ ହଉଛେ ପଦ୍ମଜା ହାଇବ୍ରିଡ୍ ଧାନ। 120 ଦିନରେ ଇ ଧାନଟା ହେସି। ଆପଣମାନେ ଯଦି କରବାର୍ ଲାଗି ଚାହୁଁଛ, ପଦ୍ମଜା ଧାନ ହାଇବ୍ରିଡ୍ ସିଡ୍ ବୋଲିକେ ମାଗବ, ନିହାତି ମିଲିଯିବା।